ଜୁହାର, ଜୟ ମା ସମଲେଇ। ରିତୁ ସମ୍ବଲପୁରୀ ଭ୍ଲଗ୍‌କେ ଆପଣମାନକୁ ବହୁତ ସାରା ସ୍ୱାଗତ। ଆଜି ହେଇଗଲାନ ଅକ୍ଟୋବର 27 ତାରିଖ, ଟାଇମ୍ ହଉଛେ 7:30, ଆଉ ଆମେ ଆସିଛୁ କାଲୀ ପୂଜା ଦେଖି। ଆଉ ଆପଣମାନକୁ ଦେଖଉଛେଁ, ଇମାନେ ହଉଛନ୍ ସବୁ ମୋର୍ କ୍ୟୁଟ୍ କ୍ୟୁଟ୍ ସବସ୍କ୍ରାଇବର ମାନେ। ହେଲୋ କର ସବୁ। ଆଉ ଆମର୍ ଗାଁର ଝି ମାନେ ଅନ୍, ଆଉ ମତେ ଦେଖିଲେ ଆଉ ବହୁତ ସାରା ସପୋର୍ଟ କରସନ୍, ବହୁତ ସାରା ମୋର୍ ଭିଡିଓ ଦେଖସନ୍, ତ ସମସ୍ତଙ୍କୁ ମୋ ତରଫରୁ ଧନ୍ୟବାଦ। ଆଉ କାଣା କହିବ, କାଣା କହିବ କହ। ଦେଖଉଛେଁ, ମାନେ ମଦ ପିଇକରି ଗାଡ଼ି ଚଲାଲେ, ତାର୍ ସାଙ୍ଗେ ସାଙ୍ଗେ ଡ୍ରାଇଭିଂ ଟାଇମ୍‌ରେ ଫୋନ୍ ୟୁଜ୍ କଲେ ଆଉ ବେଶୀ ଉତ୍ପାତ ହେଲେ କେନ୍ତା ହେସି ଯେ, ସେଇଟାକେ ଆମର୍ ଗାଁ କାଲୀ ପୂଜା କମିଟିରେ ମାନେ ଗୁଟେ ଶୋ ହିସାବେ ପ୍ରଦର୍ଶନ କରାହେଇଛେ, ଯେନ୍ଟାକି ଏବେ ମୁଇଁ ଆପଣମାନକୁ ଦେଖଉଛେଁ। ବାକି ବ୍ୟାକ୍ ସାଇଡ଼୍‌ରୁ, ସରି, ଫ୍ରଣ୍ଟ ସାଇଡ଼୍‌ରୁ ବେଶୀ ଇଟା ନାଇଁ ଦିଶବାର୍। ବ୍ୟାକ୍ ସାଇଡ଼୍‌ରୁ କ୍ୟାମେରା କରି କରି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ବୋଧେ ଇମାନେ 7ରୁ 8 ଘଣ୍ଟା ହେଲାନ ଇମାନେ ସେନ୍ତା ହିଁ ପଡ଼ିଛନ୍। ବାକି କିଛି ଗୁଟେ ଚମତ୍କାର ଏ, ସେଟା ତ ମୁଇଁ କିଛି ନାଇଁ ଜାନି। ହେଲେ ସୋସାଇଟିକେ ଗୁଟେ ବହୁତ ସୁନ୍ଦର ମେସେଜଟେ ଦେଇଛନ୍, ଯେନ୍ଟାକି ଆମର ସୁକଡ଼ା ଗାଁ କାଲୀ ପୂଜା କମିଟିରେ ସଡ଼କ ଦୁର୍ଘଟଣାକେ ନେଇକରି ଜନସମାଜକେ ଗୁଟେ ଭଲ୍ ଜିନିଷଟେ ସୂଚନା ଦେଉଛନ୍। ତ ଆପଣମାନକୁ ସମସ୍ତଙ୍କୁ ରିକ୍ୱେଷ୍ଟ, ଡ୍ରାଇଭିଂ କଲା ଟାଇମ୍‌ରେ ହେଲମେଟ୍ ଲଗାଉନ୍, ତାର୍ ସାଙ୍ଗେ ସାଙ୍ଗେ କେୟାରଫୁଲି ଚଲାଉନ୍, ମଦ୍ୟପାନ ନାଇଁ କରୁନ୍ ଆଉ ମୋବାଇଲ ୟୁଜ୍ ନାଇଁ କରୁନ୍। ତ ଚାଲୁନ୍ ଫ୍ରେଣ୍ଡସ୍, ଆପଣମାନକୁ ଦେଖଉଛେଁ ମଦ ପିଇକରି ଦୁଇଟା ପିଲା କେନ୍ତା ଗାଡ଼ିରେ ଆକ୍ସିଡେଣ୍ଟ ହେଇଛନ୍ ଆଉ ତାର୍ ଡେମୋ। ଆପଣମାନେ ଭାବୁଥିବେ ଇଟା ଗୁଟେ ଆକ୍ସିଡେଣ୍ଟ ହେଇଛେ କେଁ ବୋଲି, ତ ଆପଣମାନକୁ ଜଣେଇ ଦଉଛେଁ, ନାଇଁ ନାଇଁ, ଇଟା ଆକ୍ସିଡେଣ୍ଟ ନାଇଁ। ବାକି ଗୁଟେ ଇଟା ଶୋ ଚାଲିଥିଲା, ଯେନ୍ଟାକି ଇମାନେ ବୋଧେ 7ରୁ 8 ଘଣ୍ଟା ଇନ ଏନ୍ତି ପଡ଼ି ରହିଥିଲେ ଆଉ ଆକ୍ସିଡେଣ୍ଟର ମାନେ ଡେମୋଟା ଦେଖଉଥିଲେ ଜନସମାଜକେ ଗୁଟେ ମେସେଜ ଦେବାର୍ ଲାଗି। ତ ଦେଖିପାରୁଥିବେ ସାଙ୍ଗମାନେ, ଆପଣମାନେ ଭାବୁଥିବେ ପୁରା ମାନେ ଦେଖିବେ କି ପୁରା ଆକ୍ସିଡେଣ୍ଟ ହେଇଛେ ଲେଖେଁ ଲାଗୁଛେ, ବାକି ହେନ୍ତା କିଛି ନୁହେଁସେ। ଆଉ ବହୁତ ହି ଭଲ୍ ଭଲ୍ ମାନେ ଜିନିଷ୍ ମାନେ ଆନିଥିଲା, ବାକି ସବୁ ଜାଗାକେ ଯାଇକରି କ୍ୟାପଚର୍ କରି ନାଇଁ ପାରି ମୁଇଁ। ଘରର୍ କୁନୁଆ କାମ୍ ଦେଖବାର୍‌ରେ ଉସ୍ତାଦ୍ ନାଇଁ ହଉଥେଁ, ତ ସେଥିର୍ ଲାଗି ଯେନ୍ଟା ବି ଦେଖିଲି ଆପଣମାନଙ୍କର୍ ସାଙ୍ଗେ ସେୟାର କରିଛେଁ। ଆଉ ଆଶା କରୁଛେଁ ଆଜିର ଇ ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା ବଏଲେ ଲାଇକ୍‌ଟେ କରବେ, କମେଣ୍ଟଟେ କରବେ ଆଉ ସାଙ୍ଗସାଥିମାନଙ୍କର୍ ସାଙ୍ଗେ ସେୟାର କରିଦେବେ ଟିକେ। ଆଉ ଯେନ୍‌ମାନେ ନୂଆ ଆସିଛନ୍ ଆଉ ଦେଖୁଛନ୍ ଭିଡିଓକେ, ସବସ୍କ୍ରାଇବ୍ ନାଇଁ କରବାର୍ ତେଲ୍ ବେଲେ ସବସ୍କ୍ରାଇବ୍ କରିଦେବେ, ପାଖେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିକିରି ଅଲ୍ ବଟନ୍‌କେ ପ୍ରେସ୍ କରିଦେବେ, ତାକି ମୋର୍ ସବୁ ଭିଡିଓ ଆପଣମାନେ ନିଶ୍ଚୟ ପାଇଯିବେ। ତ ଏତ୍କିରେ ମୋର୍ ଇ ଭିଡିଓଟା ରଖ୍‌ଲି, ଆଉ ଫିର୍ ନେଇକରି ଆସ୍‌ମି ନୂଆ ନୂଆ ଭିଡିଓ। ତ ସେତ୍କି ବେଲ୍ ତକ୍ ରହେଲି। ଜୁହାର, ଜୟ ମା ସମଲେଇ। ରିକ୍ୱେଷ୍ଟ, ଆପଣମାନେ ଇ ଜିନିଷ୍କେ ଦେଖିକରି ବି କେୟାରଫୁଲି ଗାଡ଼ି ଡ୍ରାଇଭିଂ କରୁନ୍। ତ ଆଶା କରୁଛେଁ ଆପଣଙ୍କୁ ଆଜି ଭିଡ଼ିଓଟା ଚାଲୁନ୍ ଫ୍ରେଣ୍ଡସ୍, ଆପଣମାନଙ୍କୁ ଦେଖଉଛେଁ ମୀନା ବଜାର। ମୀନା ବଜାରର ଭ୍ୟୁ ମୁଇଁ 2 ଦିନ ହେଲାନ ସେୟାର କରି ସାରିଲିନ, ଟିକେ ଟିକେ କିଛି କିଛି। ଆଉ ଆଜି ଫେର୍ ଆପଣମାନଙ୍କ ସାଙ୍ଗେ ଜଷ୍ଟ ଟିକେ ସେୟାର କରୁଛେଁ। ଏ ବାବୁ, ଶୁନ୍ ତ, କେନ୍ ଘଡ଼ି ଘିନବୁ କି? ଆସ ଦେଖିନେମି। କେନ୍ ଅଛି ଯେ ହୋ? ଏ ଟିଙ୍କୁ, ହେଟା କହୁଥିଲୁ ତୁଇ? ହେଟା କହୁଥିଲୁ, ଆକ୍ସିଡେଣ୍ଟ ହେଇଥିଲେ ତା? ମୁଇଁ ଯେ ସତେ ଏକା କହୁଥିଲି। ଏ, ତୋର୍ ମାକେ ସାଙ୍ଗେ ନେଇକରି ଯା, ନା କି। ଏଇଟା ଗୁଟେ ମୋର୍ ବଡ଼ ସବସ୍କ୍ରାଇବରଟେ।